ତ ଫ୍ରେଣ୍ଡସ୍, ଚିଙ୍ଗ୍‌ରି ପୁରା ରେଡ଼ି ହେଇଯାଇଛେ। ଛାନି ଦେଇଛେଁ ମୁଇଁ ଚିଙ୍ଗ୍‌ରିକେ। ଆଉ ଦେଖୁନ୍, ଏଟା ଚିକେନ୍ ବି ମୁଇଁ କରିଛେଁ। ତ ମୁଇଁ ଗୁଟେ ଥି ମସଲାକେ କଷି ଦେଇଥିଲି। ତ ଚିକେନ୍ ଆଉ ଚିଙ୍ଗ୍‌ରି ରାନ୍ଧବାର୍ ଲାଗି ମୁଇଁ ମସଲାକେ ଗୁଟେ ଥି କଷି ଦେଇଥିଲି ଆଉ ଚିକେନ୍‌କେ ପହେଲା ରାନ୍ଧିଦେଲି ଆଉ ତାପରେ ଏଛେନ୍ ଚିଙ୍ଗ୍‌ରି ଲାଗି ମସଲା ଟିକେ ଗିନାଟାକେ ରଖିଦେଇଥିଲି ଆଉ ସେ ମସଲାକେ ଏଛେନ୍ ମୁଇଁ ଇ ଚିଙ୍ଗ୍‌ରି ରାନ୍ଧବାର୍ ଲାଗି ଏଛେନ୍ ପକେଇଦେମି। ତ ବେଶୀ କିଛି କରବାର୍‌କେ ନାଇଁ ପଡ଼େ, ମୁଇଁ ତ ମୁଇଁ ଆଗରୁ ମସଲାକେ ରେଡ଼ି କରିଦେଇଛେଁ। ତ ଏଥି ଖାଲି ମୁଇଁ ଏଛେନ୍ ଚିଙ୍ଗ୍‌ରି ଯେତେଖଣ୍ ଲଗାବାର୍ କଥା ସେତକର୍ ଲଗେଇଦେମି। ତ ଏଥି ଟିକେ ମୁଇଁ ଗୁଣ୍ଡ ମସଲା ପକେଇଦେମି, ମିଟ୍ ମସଲା। ଆଉ ଏଟା ତ ମସଲା ପୁରା ଆଗରୁ ରେଡ଼ି କରି ରଖିଦେଇଥିଲି। ତ ଏଥି ଆଉ ମତେ କିଛି କରବାର୍ କେ ନାଇଁ ପଡ଼େ। ଏଟା ଟିକେ ମସଲା ସାଙ୍ଗେ କଷି କରି ଏଥର ମୁଇଁ ଏଥି ପାନି ଟିକେ ଦେଇଦେବି। ତ ଏଇଟା ଟିକେ ଫୁଟି ଯାଉ, ଫୁଟି ଗଲା ପରେ ମୁଇଁ ଏଛେନ୍ ତାପରେ ଚିଙ୍ଗୁଡ଼ିକେ ଲଗେଇଦେମି ଏଥି। ତ ଦେଖନ୍ତୁ ଫ୍ରେଣ୍ଡସ୍, ପୁରା ଚିଙ୍ଗୁଡ଼ି ପୁରା ମୋର୍ ରେଡ଼ି ହେଇଯାଇଛେ। ଚିଙ୍ଗୁଡ଼ି ଝୋଲ, ଚିଙ୍ଗୁଡ଼ି ତରକାରୀ। ଦେଖୁନ୍ କେଡ଼େ କେଡ଼େ ପିସ୍ ଚିଙ୍ଗୁଡ଼ି ଏ। ତ ଆପଣମାନଙ୍କୁ ଯଦି ମୋର୍ ଛୋଟିଆ ମିନି ଭ୍ଲଗ୍ଟା ଯଦି ଭଲ୍ ଲାଗଲା, ତ ତାହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଏବଂ ସେୟାର ମଧ୍ୟ କରବେ। ଆଉ କେନ୍ତା ଲାଗଲା ଯେ ମୋର୍ ଭ୍ଲଗ୍ଟା? ଏଇଟା ତ ମୋର୍ ଫାର୍ଷ୍ଟ ଭ୍ଲଗ୍ ମୁଇଁ ଦେଲି। ଆଉ ମୋର୍ ଗୁଟେ ଅଛେ ଜ୍ୟୋତିର୍ମୟୀ କିଚେନ୍ ଓଡ଼ିଆ ଭ୍ଲଗ୍, ତ ସେଥିରେ ମୁଇଁ ସମ୍ବଲପୁରୀରେ ନାଇଁ କହେଁ, ସେଟା ମୋର୍ ଓଡ଼ିଆରେ ମୁଇଁ ସବୁ ମାନେ ଭିଡ଼ିଓ ମାନେ ସବୁ ଛାଡ଼୍ସି। ତ ସେ ଦେଖୁନ୍ ପହେଲା ଭିଡ଼ିଓକେ, ଆଉ ଦେଖି ସାରିଲେ ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ଭିଡ଼ିଓ ଯେ କମେଣ୍ଟ କରି କରି ମତେ ନିଶ୍ଚୟ ଜଣାବେ। ଆଉ ଗୁଟେ ଛୋଟିଆ ଅନୁରୋଧଟେ ଅଛି ଆପଣମାନଙ୍କୁ। ମୁଇଁ ମୋର୍ କରେଇ ଯେନ୍ ଅଛେ, ମୋର୍ ଇ କଲା କରେଇକେ ଆପଣମାନେ ପ୍ଲିଜ୍ ଇଗ୍ନୋର କରବେ। କାଁ କରିକି ଝୁରି ଶିକାର ଯେନ୍ଟା ବି ମୁଇଁ ରାନ୍ଧସି, ଇ କଢ଼େଇଥି ହିଁ ରାନ୍ଧସି, କଲା କଲା କଢ଼େଇଥି ହିଁ ରାନ୍ଧସି। ମୁଇଁ ଭଲ୍ କଢ଼େଇ ଲଟକା ନାଇଁ କରେଁ, ଭଲ୍ କଢ଼େଇ ବି ମୋର୍ନ ଅଛି। ଆପଣମାନେ ଦେଖି ପାରୁଥିବେ ଭିଡ଼ିଓ ଯେତେବେଲେ ମୁଇଁ ଛାଡ଼ସି କିଚେନ୍ ଭ୍ଲଗ୍ରେ। ତ ଆପଣମାନେ ପ୍ଲିଜ୍ ପ୍ଲିଜ୍ ଅନୁରୋଧ କରବେ ଯେ ମୋର୍ ଇ କଢ଼େଇକେ ଟିକେ ଇଗ୍ନୋର କରବେ ଆପଣମାନେ। ବାଏ। ଇଟା ତ ଚିଙ୍ଗୁଡ଼ିକେ ରାନ୍ଧିଛେଁ, ଆଉ ଇଟା ବାକିଟା ଚିଙ୍ଗୁଡ଼ି ଛାନଲାଟା ମାନେ ଅଛେ, ଯେନ୍ଟା କି ଆମେ ଫେର୍ ସେଟାକେ ଛାନଲାଟା ମୋର୍ ଝିଅ ଟିକେ ପସନ୍ଦ ନାଇଁ କରେ, ସରି, ରାନ୍ଧଲାଟା ଟିକେ ମୋର୍ ଝିଅ ପସନ୍ଦ ନାଇଁ କରେ, ତ ତାର୍ ଲାଗି ଛାନଲାଟା ରଖା ହେଇଛେ। ତ ଇଟା ଆମେ ଫେର୍ ପୁଣି ରାତିରେ ତିନି ଲୋକ ଖାଏମୁ।